ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର୍। ଆଜି ଆମେ ମେଥି ଶାଗ୍ ବନାମା। ଦେଖବାର୍ ଲାଗି ଯେତେ ସୁନ୍ଦର୍, ଖାଏବାର୍ ଲାଗି ବି ବହୁତ୍ ଟେଷ୍ଟ ଲାଗ୍ସି ଆଉ ଦେହର୍ ଲାଗି ବି ବହୁତ୍ ଭଲ୍ ଏ ଶାଗ୍। ମେଥି ଶାଗ୍‌କେ ଧୁଇକରି ମୁଇଁ ନେଇଯାଇଛେଁ। ଶାଗ୍‌ରେ ଦେବାର୍ ଲାଗି ପିଆଜ୍, ଟମାଟୋ, ବଡ଼ି ନେଇଛେଁ। ବାଇଗନ୍ ଯଦି ଦେବେ ବେଲେ ବି ଭଲ୍ ଲାଗ୍ସି। ମୋର୍ ପାଖେ ନି ଥାଇ ତ ବେଲେ ମୁଇଁ ନି ନେଇ। ଶାଗ୍‌କେ କାଟି ଦେବେ ପହେଲା। ତାପରେ ଗୁଟେ କଡ଼େଇରେ ତେଲ୍ ଦେଇକରି ବଡ଼ିକେ ଛାନିକରି କାଢ଼ିଦେବେ। ଆଉ ତାପରେ ସେ ତେଲ୍‌ରେ ଏକା ପିଆଜ୍ ଆଉ କଞ୍ଚା ମିର୍ଚା ଦେଇକରି ଭାଜିଦେବେ। ଆଉ ଯଦି ବାଇଗନ୍ ଦେବେ ବେଲେ ପିଆଜ୍ ସାଙ୍ଗେ ବାଇଗନ୍‌କେ ଭାଜିଦେବେ। ପିଆଜ୍ ଭାଜି ହେଇଗଲା ପରେ ତାପରେ ଟମାଟୋ ଦେବେ ସେଥିରେ। ତାପରେ ନୁନ୍ ଦେବେ, ଶାଗ୍‌ରେ ଯେତେ ଦରକାର୍ ହେତ୍କି ନୁନ୍ ଦେଇଦେବେ। ତାପରେ ଟମାଟୋ ଟିକେ ଭଲ୍‌ସେ ମିକ୍ସ ହେଇଗଲା ପରେ, ସିଝିଗଲା ପରେ, ତାପରେ ଶାଗ୍‌କେ ଦେଇଦେବେ। ଶାଗ୍ ଦେଲା ପରେ ଆଉ ନି ଢାବ୍‌ବେନ, ଶାଗ୍‌ର ଟିକେ ପିତା ଅଂଶ ପଲେଇ ଆଏସି। ତ ସେଟାକେ ଭଲ୍‌ସେ ଭାଜ୍‌ବେ। ତାପରେ ଭାଜି ହେଇ ସାରିଲା ପରେ ସେଥିରେ ଯେନ୍ ବଡ଼ିକେ ଛାନିକରି ରଖିଥିବେ, ତାହାକେ ଟିକେ ଚୁରି ଦେବେ ଆଉ ଦେଇଦେବେ। ଆଉ ତାପରେ ରେଡ଼ି ହେଇଗଲା ଆମର୍ ମେଥି ଶାଗ୍। ମୋର୍ ଭିଡ଼ିଓ ମାନେ ଯଦି ଭଲ୍ ଲାଗ୍‌ସି, ପ୍ଲିଜ୍ ଲାଇକ୍ କରବେ, ସେୟାର୍ କରବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ। Thank you.